ଜମି ବାଡ଼ି କିଛି ନାଇଁ ନ, ତ ଆମେ କେନ୍ତେ କର୍ କେନ୍ତେ ଦେବୁ? ସମସ୍ତ ଚାଷୀ ଭାଇ ମାନକେ ଜୁହାର। ଆରୁ ଗଲା 28 ସେପ୍ଟେମ୍ବର, ଯେନ୍ଟା କି 28 ସେପ୍ଟେମ୍ବର 2025 ତାରିଖ ଦିନ ଯେନ୍ଟା କି ଆମର ଘଟଣା, ଯେନ୍ଟା କି ଅସୁବିଧା ଘଟଣା ଯେନ୍ଟା ହେଇଛେ, ଆମେ ଜାନି ପାରମା, ଯେନ୍ଟା କି ଗୁଟେ କୋବି ଚାଷ କରିଥିଲେ, ଯେନ୍ଟା ଗୁଟେ ଚାଷୀ ଭାଇ, ତ ସେ ଚାଷରେ ଯେନ୍ଟା କି ଲଟାମରା ମାରି ଦେଇଛନ୍, ଯେନ୍ଟା କି ଅହଙ୍କାର ଯେନ୍ଟା କୁହାଯାଏସି, ଅହଙ୍କାରିଆ ବା ଯେନ୍ଟା କି ଦୁର୍ବୃତ୍ତ ମାନେ ଯେନ୍ଟା କୁହାଯାଏସି, ସେ ଅହଙ୍କାରିଆ ମାନେ ଯେନ୍ଟା କି ଗୁଟେ ଚାଷୀକେ ବହୁତ ହଇରାଣ କରିଦେଇଛନ୍। ସେଥିରେ ଯଦି ଆମେ ଦେଖମା ବୋଇଲେ ଦୁଇରୁ ତିନିଟା ଚାଷୀଙ୍କର ଯେନ୍ଟା କି ଚାଷ ଯେନ୍ଟା କି କ୍ଷତି ହେଇଯାଇଛେ। ଗୁଟେ ଚାଷୀଙ୍କର ଚାଷ ହଉଛେ 2 ଏକର କୋବି ଚାଷ କରିଥିଲେ, ସେ ଲଟାମରା ମାରି ଦେଇଛନ୍। ଆଉ ଗୁଟେ ଚାଷୀଟା ଯେନ୍ଟା କି ଅଧା ଏକର କୋବି ଚାଷରେ ଯେନ୍ଟା କି କୋବି ଚାଷ ଯାକ ସବୁ ଟୋଟାଲ ଚୁରେଇ ନେଇଛନ୍, ଫଲକେ ସବୁ ତୁଲି କରି ଯେନ୍ଟା କି ଚୁରେଇ ନେଇଛନ୍। ସେ ଭିତରେ ଦେଖମା ବୋଇଲେ ଆମେ ଏଇଟା ଯେନ୍ଟା କି ବରଗଡ଼ର ଜାମୁଡା ଯେନ୍ଟା କି ଗାଁ ଅଛେ, ବରଗଡ଼ର ଜାମୁଡା ଗାଁର ଯେନ୍ଟା କି ଜଣେ ଚାଷୀ, ଚାଷୀଙ୍କର ନାଁ ଯଦି ଆମେ ଦେଖମା ବୋଇଲେ ପ୍ରେମାନନ୍ଦ ଭୋଇ, ସେ ଚାଷୀଙ୍କର ନାଁ ହଉଛେ ପ୍ରେମାନନ୍ଦ ଭୋଇ। ଆମେ ତାର ବିଷୟରେ ଆଜି ଯେନ୍ଟା କି କଥା ହେମା। ଦର୍ଶକ ବନ୍ଧୁ ଦେଖୁନ୍, ଆପଣମାନେ ଯଦି ଚାଷ କରୁଛନ୍, ଧାନ ଚାଷ କରୁଛନ୍ କିମ୍ବା ପନିପରିବା ଚାଷ କରୁଛନ୍ ବୋଇଲେ ଆପଣମାନେ ଜାଣିପାରିଥିବେ ଯେ ଗୋଟେ ଚାଷୀ କେତେ କଷ୍ଟରେ ହିଁ ଚାଷ କରସି। ସେ ଝାଲ ମୁଡ ହେଇକରି କେତେ ପରିଶ୍ରମରେ, କେତେ ଲାଗ ଋଣ, କେତେ କୁଇନ୍ତଲ ସୁଧ ସେ ବୋହିଥିସି ଓ ସେ ଭିତରେ ସେ ଚାଷ କରିଥିସି। ସେ ଭିତରେ ଏନ୍ତା ଲୋକମାନେ ବି ଦୁନିଆରେ ଅଛନ୍, ଚାଷୀ ଭାଇମାନେ, ଯେନ୍ଟା କି ଗୁଟେକର ଚାଷକେ କ୍ଷତି କରବାର୍ ଲାଗି ରହିଛନ୍ ଓ ଯେନ୍ଟା କି ଗୁଟେ ଲୋକର ଚାଷୀଙ୍କର ଗୋଡ଼ ଘିଚବାର୍ ଲାଗି ବା ଗୁଟେ ଲୋକକେ ହଇରାଣ କରବାର୍ ଲାଗି ଚାହିଁଛନ୍। ବାକି କିଏ ନି ଚାହେଁ ଯେ ମୁଇଁ କେନ୍ତା କରି ଆଗକେ ବଢି ପାରମି ଓ ମୁଇଁ କେନ୍ତା କରି ଭଲସେ ଚାଷ କରମି ବୋଇଲେ ମୁଇଁ କେନ୍ତା କରି ଅଧିକ ଆୟ କରି ପାରମି, ସେଟା କିଏ ନି ଚାହେଁବା। ଇ ଦୁନିଆ ଗୁଟେ ଏନ୍ତା ଜିନିଷ ଯେ ଖାଲି ଗୁଟେ ଲୋକକେ ଗୋଡ଼ ଘିଚବାର୍ ଲାଗି ଯେନ୍ଟା କି ପ୍ଲାନ୍ କରୁଛନ୍। ସେ ଭିତରେ ଆମେ ଯଦି କଥା ହେମା ବୋଇଲେ ଚାଷୀ ଭାଇମାନେ, ମୁଇଁ ଆଗକେ ବଢାବାକେ ଟପିକ୍ କେ ନି ଚାହେଁବା, ମୁଇଁ ଯେନ୍ଟା କି ସର୍ଟକଟ୍ ରେ ଆପଣମାନେ ଯେନ୍ କହବାକେ ଚାହୁଁଛେ। ଯଦି ଦେଖମା ବୋଇଲେ ଚାଷୀ ଯେନ୍ଟା କି କମ୍ପ୍ଲେନ କରିଥିଲେ, ଯେନ୍ଟା କି ପ୍ରେମାନନ୍ଦ ଭୋଇ ଏଫଆଇଆର ଦେଇଥିଲେ, ଫାଣ୍ଡିକେ ଯାଇକରି ଏଫଆଇଆର ଦେଇଥିଲେ ଓ ପୁଲିସ ଆସିଥିଲା ଓ ଆମର ସରକାର ଯେନ୍ ରଖିଛନ୍, ଯେନ୍ଟା କି ମୋହନ ସରକାର ଯେନ୍ କୁକୁର ମାନେ ଯେନ୍ଟା ପୋଷିଛନ୍, ସେ କୁକୁର ମାନେ ଯେନ୍ଟା କି କୁକୁର ସାହାଯ୍ୟରେ ଯେନ୍ଟା କି ଦୋଷୀକେ ଧରିଥିଲେ ଓ ଦୋଷୀକେ ଧରି ସାରିଲା ପରେ ସେ ଦୋଷୀକେ ନେଇକରି ଫାଣ୍ଡିରେ ରଖିଥିଲେ ଓ ଆର ଦିନ ଯେନ୍ ଚାଷୀ ଯେତେବେଲେ ଡକରା ହେଲା, ଚାଷୀ ଯେତେବେଲେ ଯାଇଥିଲେ ଫାଣ୍ଡିକେ, ତାପରେ ପୁଲିସ ବାବୁ ମାନେ କହିଲେ ଯେ ଆପଣ ଯେନ୍ଟା କି ଆପ୍ଲିକେସନ ଦେଇଥିଲେ, ସେ ଆପ୍ଲିକେସନଟା, ଇ ଫର୍ମଟା ଯେନ୍ ଆପ୍ଲିକେସନ ଫର୍ମ ଯେନ୍ଟା କି ନି କାମ କରେ ଓ ଆପଣ ଆଉ ଗୁଟେ ଆପ୍ଲିକେସନ ଫର୍ମ ଲେଖୁନ୍। କେନ୍ ବିଷୟରେ ଲେଖୁନ୍ ବୋଲି ଯେତେବେଲେ ଚାଷୀ ପଚରାଲେ, ତାପରେ ନାଇଁ, ଆମେ ଆଗରୁ ଝଗଡ଼ା ହେଇଥିନୁ, ଆଗରୁ ଝଗଡ଼ା ହେଇଥିନୁ କିମ୍ବା ଆଗରୁ ଆମର ଦୁଶମନ ଥିଲା, ସେଥିର୍ ଲାଗି ଆମର ଚାଷରେ, କୋବି ଚାଷରେ ଯେନ୍ଟା କି ଇଟା ଲଟା ମରା ମାରି ଦେଇଛନ୍ ବୋଲିକରି ଇ ହିସାବେ ଲେଖୁନ୍ ବୋଇଲେ ଆପଣ ମାନେ ବି ଜାଣିପାରୁଥିବେ, ଗୁଟେ ଗରିବ, ଗୁଟେ ଚାଷୀ ଗୁଟେ ଲୋକର ବିରୋଧ ହେବାର ଲାଗି ନାଇଁ ଚାହେଁ। କାଁ ହେଲେ ଇ ଏନ୍ତା ଲୋକମାନେ ଦୁନିଆରେ ଅଛନ୍ ଯେ ଅଧେ ଲୋକ, ଗୁଟେ ଲୋକ ଅହଙ୍କାର କରସି, ଗୁଟେ ଲୋକ ବୁଡ଼ାବାକେ ଚେଷ୍ଟା କରସି କିମ୍ବା ଗୁଟେ ଲୋକ ଗୋଡ଼ ଘିଚବାକେ ଚେଷ୍ଟା କରସି। ଇ ଭେନିଆ ତାକର୍ କେବେ ପୁରୁଣା ରିଲେସନ ନୁ ଝଗଡ଼ା ହେଇଥିଲା ନାଇଁ ହେଇଥିଲା, ସେଟା ଆମେ ନାଇଁ ଜାନବା। ବାକି ସେ ପୁଲିସ ମାନେ ଦେଖୁନ୍ କେନ୍ତା ଆଇଡିଆ ଖାଉଛନ୍। ପୁଲିସ ମାନେ ଇଏ ପଇସା ଖାଉଛନ୍, ପୁଲିସ ମାନେ ପଇସା ଖାଉଛନ୍ ଆର୍ ସେ ଦୋଷୀକେ ଛାଡ଼ି ଦଉଛନ୍। ବଏଲେ ସରକାର କାଣା କରବା? ନିଜେ ସରକାର ବି ବୁଝବା କଥା। ବହୁତ ଚାଷୀ ଯେନ୍ଟା କି ଇ କଥାକେ ଉଠେଇଛନ୍ ଓ ବହୁତ ନ୍ୟୁଜ ମାଧ୍ୟମରେ ଆପଣ ମାନେ ଓଟିଭି, କନକ ନ୍ୟୁଜ, ପ୍ରତ୍ୟେକ ନ୍ୟୁଜରେ ଆପଣ ମାନେ ଇ ଭିଡିଓଟା ଯେନ୍ଟା କି ଦେଖିପାରବେ। ମୁଇଁ ବି ଗୁଟେ ଚାଷୀକେ ହେଲ୍ପ କରବାର ଲାଗି ଯେନ୍ଟା କି ଆମର ଇଟା ଯେନ୍ଟା କି ଆପଣ ମାନେ ଦେଖିପାରୁଛନ୍, ଇଟା ଆମର ଗୁଟେ ଚାଷୀ ଚ୍ୟାନେଲ ଓ ଚାଷୀ ଚ୍ୟାନେଲରେ ଆପଣ ମାନେ କିଛି ଶିଖି ପାରବେ, ଜାଣି ପାରବେ ବୋଲିକି ମୁଇଁ ଚାଷୀ ଭିଡିଓ ଆପଣ ମାନଙ୍କର ଲାଗି ବନାସି ଓ ଶିଖାସି। ସେ ଭିତରେ ଆପଣ ମାନଙ୍କର ଲାଗି ଜାଣି ପାରବେ ଓ ଗୁଟେ ଚାଷୀକେ ଆପଣ ମାନଙ୍କର ଲାଗି ହେଲ୍ପ ହେବା, ମୋର ଲାଗି ଗୁଟେ କିଛି ହେଲ୍ପ ହେବା, କିଛି ଚାଷୀ ଜାଣି ପାରବେ ବୋଲିକରି ମୁଇଁ ଇ ଭିଡିଓଟା ଯେନ୍ଟା କି ବନେଇ କରି ଆନିଛେ। ଗୁଟେ ଚାଷୀ, ଆପଣ ମାନେ ବି ଜାଣି ପାରୁଥିବେ ଯେ ଗୁଟେ ଚାଷୀ କେତେ ପରିଶ୍ରମ ଯେନ୍ଟା କି ଧାନ ଚାଷ କରସି କି କୋବି ଚାଷ କରିଛେ, ସେ ଭିତରେ କେତେ ଅହଙ୍କାରୀ ଅଛନ୍ ଯେ ଇ କାମ ମାନେ କରୁଛନ୍, ଇ ଫାଲତୁ କାମ ଯେନ୍ଟା କି କରୁଛନ୍। ଆପଣ ମାନେ ବି ଜାଣି ପାରୁଥିବେ ଯେ ଇ ଚାଷୀକେ ଯେନ୍ ଚାଷରେ ଯେନ୍ଟା କି ଲସ୍ କରୁଛେ ଓ ବୁଡ଼ିଛେ, ବୋଇଲେ ଆପଣ ମାନେ ଯେନ୍ ଦୋଷୀକେ ଗ୍ୟାରେଣ୍ଟି ତ ମୋର ହିସାବେ ଫାଁସି ଦେବା କଥା। କାଁ ଲାଗି ପୁଲିସ ବି ଏଠାନେ କିଛି ନିୟମ ନି କରବା, ପଇସା ଖାଇକରି, ଲାଞ୍ଚ ଖାଇକରି ଯେନ୍ଟା କି ଏନ୍ତା କାମ କରୁଛେ ଓ ସରକାର ବି କିଛି ନି ବୁଝବା, ମୋର ହିସାବେ ଫାଁସି ଏକା ହେବା କଥା। ଆର୍ ନି ହେଲେ ସେଟାକେ ଏତେ ଗୁଟେ ଲୋକ, ସେ ଚାଷୀ ବି କହୁଛନ୍ ଯେ ଯଦି ମୁଇଁ ତାକେ କିଛି ନି କରେ, ଯେହେତୁ ମୁଇଁ ଏଫଆଇଆର ଦେଇଥିଲି, ପୁଲିସ ବି ନେଇଥିଲେ, ମୋର କ୍ଷତିପୂରଣ ସେ ଭରଣା କରି କରି ଦଉ, ମୁଇଁ ଯେ କ୍ଷତି କରିଥିଲି। ସେ ନିଜେ କାନ୍ଦି କାନ୍ଦି କରି ସେ ଚାଷୀ କହୁଛନ୍ ବୋଇଲେ ସେ କେତେ ପରିଶ୍ରମ କରିଥିବେ। ଆପଣ ବି ଗୁଟେ ଚାଷୀ ବୋଇଲେ ଆପଣ ମାନେ ଜାଣିପାରୁଥିବେ ଯେ ତାର ମହତ୍ୱ, ପରିଶ୍ରମର କେତେ, ତାର ଫଲର କେତେ ମିଠା ଥିସି ବୋଲିକରି। ସେଥିର୍ଲାଗି ମୁଇଁ ଆର୍ ବେଶୀ କିଛି କହେବାକେ ନି ଚାହେବାର୍। ଆପଣ ମାନେ ଜରୁର ମତେ କମେଣ୍ଟ କରବେ ଓ କମେଣ୍ଟ ମାଧ୍ୟମରେ ଜଣାବେ ଭିଡିଓଟା କେନ୍ତା ଲାଗଲା ଯେ, ଓ ଜରୁର ଏଇ ଭିଡିଓକେ ଲାଇକ୍ କରବେ ଓ ସେୟାର କରବେ। ନମସ୍କାର ଦର୍ଶକ ବନ୍ଧୁ।